Everyone, welcome my mini vlog. ସକାଲୁ ସକାଲୁ ଉଠିକରି କଲର୍ ମାରବାଟା ଷ୍ଟାର୍ଟ କରିଦେଲି। ଇ ସାଇଡ୍ ବାପା ଆଉ ସୁମିତ ଦାଦା କାର୍ଡ ମାନେ ତି ନାଁ ଲେଖୁଛନ୍। ବିହାଘରର୍ କାମ୍ ତି ତ ଏନ୍ତା ଟାଇମ୍ ଏକା ନାଇଁ ନା, ବଟ୍ ବନାବାଟା ଅଧା ଅଧୁରା ରହିଯାଇଛେ। ବଡ଼ିଆ ମାନେ ଆସିକରି ଷ୍ଟାର୍ଟ କରୁଛନ୍। ଟିକେ ଟାଇମ୍ ଗଲାକେ ବାପା ଆଉ ମୁଇଁ କରି ବାହାରି ଗଲୁ ମୋଟେର୍, ଆମର୍ କାମ୍ ଥିଲା। ମୋଟେର୍ ଖେଟି ସାରଲାକେ ସୁନାରୀ ଲଗେ ଟିକେ କଥାବାର୍ତ୍ତା ହେଇକରି ବାହାରି ଗଲୁ। ଖରା ମାସର୍ ଦିନେ ଆଖୁ ରସ୍ ଟିକେ ନାଇଁ ପିଇଲେ ତ ଭଲ୍ ଏକା ନାଇଁ ଲାଗେ। ହେଥିର୍ କାଜେ ବାପା ଆଉ ମୁଇଁ କରି ଆଖୁ ରସ୍ ଗୁଟେ ଗୁଟେ ଗିଲାସ୍ ପିଇଲୁ। ଯିବା ବାଟେ ଆଉ ଗୁଟେ ଠେଲା ଗାଡ଼ି ଗୁଟେ ଦିସ୍ଲା, ତ ଦହିବରା କାକେ ହେଲେ ଖାଇବାକେ ଇଚ୍ଛା ନାଇଁ ଲାଗେ ଯେ, ଭଲ୍ ଲାଗ୍ସି ଦହିବରା ଖାଇବାକେ ଯେ। ଆଜି 2 ବଜାର ଖାନା ହେଇଥିଲା ପଖାଲ୍, ଖଡ଼ା ମଇ, ଜନି ସତଲା, ଭେଣ୍ଡି ଭଜା, ଖଡ଼ା ପତର୍ ଭଜା, ବେଗନ୍ ଭଜା, ଲିମ୍ଫୁଲ୍ ଭଜା, ବଡ଼ି ଚୁରା ଆଉ କାକିର୍। ଖାନା ଖାଇ ସାରଲାକେ କାମ୍ ତି ଲାଗି ପଡ଼ଲି। ଡବା ମାନେ ତି ବଡ଼ିର ଗିଫ୍ଟ ଜରି ମାନେ ବାନ୍ଧବାର୍ ଥିଲା। ଏନ୍ତା କାମ୍ ମାନେ କରବାକେ ମକେ ବେଶୀ କଦ୍ରିଆ ଲାଗ୍ସି, କେଁ କରବ, କରବାକେ ପଡ଼ବା ଏକା, କାଏଁଯେ କି ମୁଇଁ ଘରେ ଏକା। ଠେଲା ଗାଡ଼ି ତେ ଆଇସ୍କ୍ରିମ୍ ମାନେ ଥିଲା, ଆଇସ୍କ୍ରିମ୍ ଦେଖଲାକେ ତ ଇଚ୍ଛା ଲାଗଲା ଖାଇବାକେ, ତ ମୁଇଁ ଦୁଇଟା ଆନଲି। ଆଇସ୍କ୍ରିମ୍ ଖାଇ ସାରଲାକେ ଦେଖଲି ଯେ ବାଟେ ବାପା ଗୁଟେ ଜାଗା ତି ବସିକରି ମନ୍ ଧ୍ୟାନ୍ କରି ହିସାବ୍ ପତର୍ ମାନେ କରୁଛନ୍।